ହ୍ୟାଲୋ ଫ୍ରେଣ୍ଡସ୍, ସମକୁ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡିଓକେ ଆପଣମାନଙ୍କୁ ସମକୁ ବହୁତ ସାରା ୱେଲକମ୍। ଆଜିର ଭିଡିଓରେ ଆପଣମାନେ ବହୁତ ସୁନ୍ଦର ସୁନ୍ଦର ଟିପ୍ସ ମାନେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ଆପଣମାନଙ୍କର କିଚେନରେ ଆର୍ ଡେ ଟୁ ଡେ ଲାଇଫରେ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛି। ତ ଫ୍ରେଣ୍ଡସ୍ ମାନେ, ଆଉ ଲେଟ୍ ନାଇଁ କରୁ, ଚାଲ ବ୍ଲଗଟା ଷ୍ଟାର୍ଟ କରିଦେମା। ଟିପ୍ସ ନମ୍ବର 1, ଫ୍ରେଣ୍ଡସ୍ ମାନେ, ଆମର ଏନ୍ତା ମସଲା ପ୍ୟାକେଟ୍‌କେ ନେଇକରି ଅଛେ। ଯଦି ବେଶୀ ମସଲା ପ୍ୟାକେଟ୍ ହେଇଯାଏସି ଆଉ ଆମର ପାଖେ କଣ୍ଟେନର ନାଇଁ ଥାଏ ବେଲେ ଆମେ କାଣା କରସୁଁ କି ହେନ୍ତି ହିଁ ପକେଇ ଦେସୁଁ, ଯାର୍ ଦ୍ୱାରା କି ମସଲା ବହୁତ ଟାଇମ୍ ପରେ ପୁରା ଖରାପ ହେଇଯାଏସି, ହାୱା ବାଜି କରି, ୟା ଫିର୍ ତାର୍ ଭିତରେ କି ଝୁଲା ମାନେ ବି ପଶି ଯାଏସନ୍। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କାଣା କରବେ, ଦୁହି ସାଇଡ୍ ଆଡୁ ଏନ୍ତା କରି ଟିକେ ମୁଡ଼ି ଦେବେ, ଆର୍ ମୁଡ଼ି ସାରିଲା ପରେ ତାର୍ ଉପର ସାଇଡ୍‌ର ଯେନ୍ ଥିବା ସେଟାକେ ଆପଣମାନେ ମୁଡ଼ି କରି ଭିତରକେ ଏନ୍ତା କରି ହୋଲ୍ଡ କରିକିନା ରଖିଦେବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ବହୁତ ବଢ଼ିଆ ହିସାବେ ସେଟା ପୁରା ପ୍ୟାକ୍ ହେଇଗଲା। ଯେନ୍ତା ନ୍ୟୁ ପ୍ୟାକେଟ୍ ଆମେ ଆନସୁ ମାର୍କେଟନୁ କିଣିକିନା, ଇଜିଲି ଆପଣମାନେ ତାହାକେ କାଢ଼ି ପାରବେ, ରଖି ପାରବେ। ଜଷ୍ଟ ଇ ଫୋଲ୍ଡିଂଟା ଆପଣମାନେ ଆପ୍ଲାଏ କରୁନ୍, ବହୁତ ବଢ଼ିଆ ଇଜି ୱେରେ ଆପଣମାନଙ୍କର ସବୁ ଜିନିଷ ରହିଯିବା। ନା ଆପଣମାନଙ୍କୁ କିଛି କଣ୍ଟେନରର ଦରକାର ପଡ଼ବା, ନା ଅଲଗା କିଛିର, ନା ରବର ବ୍ୟାଣ୍ଡର ବି। ଜଣେ ଜଣେ କାଣା କରସନ୍, ରବର ବ୍ୟାଣ୍ଡକେ ବି ଲଗେଇକି ରଖସନ୍। ତ ତାର୍ ଦ୍ୱାରା ବି କାଣା ହେସି କି ଆମର ଚିଟି ହେଇଯାଉ, ଆମର କକରୋଚ ହେଇଯାଉ, ତାର୍ ଭିତରକେ ପଶିକିନା ପୁରା ମଇଲା ହେଇଯାଏସି, ଅସନା ହେଇଯାଏସି, ଆର୍ ହାବା ବାଜିକିନା ଆମର ମସଲା ବି ଖରାପ ହେଇଯାଏସି। ତ ଆମେ ବାରମ୍ବାର ତାହାକେ ୟୁଜ୍ ବି କରି ନାଇଁ ପାରୁଁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି ଆପଣମାନେ ମୁଡ଼ିକିନା ରଖବେ ବେଲେ ବହୁତ ହି କମ୍ ସ୍ପେସ୍ ନେବା ଆର୍ ବହୁତ ବଢ଼ିଆ ଇଜି ୱେରେ ଅର୍ଗାନାଇଜ୍ ହେଇକରି ରହେବା। I Hope ଟିପ୍ସଟା ଆପଣମାନଙ୍କୁ ଭଲ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସ ଏନ୍ତା ବନାନା ୟା ଫିର୍ କଦେଲ ଆମେ ଯାହାକେ କହେସୁଁ, ସେଟାକେ ନେଇକରି ଅଛି। ତ କିଛି ଯଦି ଆମେ 2-4 ଦିନ ଏନ୍ତା ରଖିଦେସୁଁ କିଛିଟା କଦଲି ବେଲେ କାଣା ହେସି କି ଖରାପ ହେଇଯାଏସି, ସଢ଼ି ଯାଏସି, ଗଲି ଯାଏସି, ଆମେ ତାହାକେ ବେଶୀ ଦିନ ତକ୍ ୟୁଜ୍ କରି ନାଇଁ ପାରୁଁ। ଆଉ ଯଦି ବି ଆମେ ତଲେ ତାହାକେ ଏନ୍ତା କରି ରଖସୁଁ ବେଲେ ତାର୍ ତଲର୍ ସାଇଡ୍‌ର ପୁରା ଆମର କାଣା ହେସି କି କୁହି ଯାଇକରି ପୁରା ଖରାପ ହେଇଯାଏସି, ଗଲି ଯାଏସି। ତ ଫ୍ରେଣ୍ଡସ୍ ମାନେ, ବହୁତ ହି ସୁନ୍ଦର ଟିପ୍ସଟେ ବତଉଛେଁ, ଯାର୍ ଦ୍ୱାରା କି ଆମର କଦଲି ବିଲକୁଲ ବି ଖରାପ ନାଇଁ ହୁଏ ଆର୍ ବହୁତ ବଢ଼ିଆ, ବହୁତ ଟାଇମ୍ ତକ୍ ସେଫଲି ଆପଣମାନେ ରଖିପାରବେ। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ କାଣା କରବାର୍ ଅଛି, କେନ୍ସି ବି ସୂତା ହେଇଯାଉ, କିଛି ବି ମୋଟା ଟାଇପ୍‌ର ସୂତା ହେଇଯାଉ, ରସି ହେଇଯାଉ, ଆପଣମାନେ ନେଇଯିବେ। ଆର୍ ତାର୍ ମଝି ପଟରୁ, ଇଟା ତ ଅଧା ଦର୍ଜନ କଦଲି ଅଛି, ତ ବେଶୀ ୱେଟ୍ ବି ନାଇଁ ଗେନ୍ କରେ। ଯଦି ବେଶୀ ୱେଟ୍ ଗେନ୍ କରୁଛେ, ଗୁଟେ ଦର୍ଜନ କଦଲି ଅଛେ ବେଲେ ଅଧା ଅଧା ତାହାକେ ଡିଭାଇଡ୍ କରିଦେବେ ଆପଣମାନେ, ଏନ୍ତା ଛଅ ଛଅଟା। ଆଉ କାଣା କରବେ, ମଝିରୁ ଏନ୍ତା ମୋଟା ଗୁଟେ ସୂତାଟେ ତାହାକେ ଏନ୍ତା କରି ଲଗେଇଦେବେ। ଲଗେଇକିନା କାଣା କରବେ, ଏନ୍ତା କରି ଗୁଟେ ଜାଗାରେ ହ୍ୟାଙ୍ଗ କରିଦେବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଇ ୱେରେ ଆପଣମାନେ ଯଦି ହ୍ୟାଙ୍ଗିଂ କରିକି ରଖବେ ବେଲେ ବିଲକୁଲ ବି ଖରାପ ନାଇଁ ହୁଏ। ଆର୍ ପୁରା ସବୁଆଡୁ ଏୟାର ଟାଇଟ୍, ଏୟାର ପାସ୍ କରୁଥିବା, ବିଲକୁଲ ବି ଟାଇଟ୍ ହେଇକିନା ନାଇଁ ରହେ। ଆର୍ ତଲେ ଆମେ ଗୁଟେ ଜାଗାରେ ଗଦେଇକିନା ରଖିଦେସୁଁ ବେଲେ ବହୁତ ଜଲ୍ଦି ଖରାପ ହେଇଯାଏସି ଆଉ ବିଲକୁଲ ବି ଭଲ୍ ବି ନାଇଁ ଲାଗେ। I Hope ଇ ଟିପ୍ସଟା ବି ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍ ଆର୍ କେନ୍ ଜାଗାନୁ ଭିଡିଓଟା ଦେଖୁଛ, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସଟା ଦେଖିପାରୁଥିବେ, ଏନ୍ତା ଚମଚକେ ନେଇକରି ଅଛି। ତ ଚମଚ ତ ଆମେ କିଚେନରେ ବହୁତ ୟୁଜ୍ କରସୁଁ, ଆର୍ ବେଲେ ବେଲେ କାଣା ହେସି କି ସବୁବେଲେ ହଜି ଯାଉଥିସି ଆମର୍ ଚମଚଟା। ତ ଚମଚକେ ରଖବାର୍ ଲାଗି ଇଜିଲି ମୁଇଁ ଆପଣମାନଙ୍କୁ ଗୁଟେ ଜିନିଷଟେ ବତଉଛେଁ। ଦେଖିପାରୁଥିବେ, ଏନ୍ତା ମେସର, ପଟାଟୋ ମେସର ତ ସମକିରର୍ ଘରେ ଥିସି। ସେ ମେସରରେ ଯେନ୍ ହୋଲ୍ ମାନେ ଥିସି, ଆମେ ତାହାକେ କାଣା କର୍ମା, ହୋଲ୍‌ରେ ସବୁ ଆମେ ଚମଚ ମାନଙ୍କୁ ଲଗେଇଦେମା, ଯାର୍ ଦ୍ୱାରା କି ଆମର ବହୁତ ବଢ଼ିଆ ଗୁଟେ ଚମଚ ଷ୍ଟାଣ୍ଡଟେ ବନିକି ରେଡି ହେଇଯିବା। କେନ୍ସି ବି ଜାଗାରେ ଆପଣମାନେ ଏଟାକେ ହ୍ୟାଙ୍ଗ କରିଦେବେ, ଲଗେଇଦେବେ ବେଲେ ବହୁତ ବଢ଼ିଆ ତାର୍ ଲୁକ୍ ବି ଆସ୍ବା, ଆଉ ଚମଚ ଆଖି ସାମ୍ନାରେ ଦିଶୁଥିବା ବି, ବିଲକୁଲ ବି ନାଇଁ ହଜେ, ଆଉ ଆମର କିଚେନଟା ବି ଅର୍ଗାନାଇଜ୍ ହେଇକରି ରହେବା। ତ ବିଲକୁଲ ବି ଆପଣଙ୍କୁ କେନ୍ସି ବି ଚମଚ ଷ୍ଟାଣ୍ଡ କିଣବାର୍ ଲାଗି ନାଇଁ ପଡ଼େ, ପଇସା ଖର୍ଚ୍ଚା କରବାର୍ ଲାଗି ନାଇଁ ପଡ଼େ। ଜଷ୍ଟ ଟିକେ ଟିକେ ଆଇଡ଼ିଆ ଲଗେଇକରି ଆପଣମାନେ ଆପଣଙ୍କର କିଚେନକେ ନ୍ୟୁ ଲୁକ୍‌ଟେ କ୍ରିଏଟ୍ କରିପାରବେ। ତ ଦେଖିପାରୁଥିବେ, ଇ ଟିପ୍ସଟା ବି ଆପଣମାନଙ୍କର ଲାଗି ୟୁଜଫୁଲ୍ ହେଇପାରିଥିବା। I Hope friends ମାନେ, ଆପଣମାନଙ୍କୁ ଆଜିର ସବୁ ଟିପ୍ସ ମାନେ ୟୁଜଫୁଲ୍ ଲାଗୁଥିବା। ତ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସଟା ଦେଖିପାରୁଥିବେ, ଏନ୍ତା ଆମର ଯେତେବେଲେ ବି ଆମର ଚାକୁ ଥିସି, ଆମେ କିଚେନରେ ୟୁଜ୍ କରୁଥିସୁଁ, ତ କାଣା ହେସି କି ବାରମ୍ବାର ତାର୍ ଧାରଟା କମି ଯାଏସି। ଧାର କମି ଯିବାର ଦ୍ୱାରା ଆମକୁ ଆଉ ଗୋଟେ ଚକୁ ୟୁଜ୍ କରବାର ପଡ଼ସି। ତ ଫ୍ରେଣ୍ଡସ୍ ମାନେ, ସେ ଜାଗାରେ ଆପଣମାନେ ବହୁତ ଇଜି ୱେରେ ଚକୁଟା ଧାର କରିପାରବେ। ତ ଆପଣମାନଙ୍କୁ ଜଷ୍ଟ ଖାଲି ଯେନ୍ ଚିନା ମାଟିର କପ୍ ଥିସି, ସେଇ କପ୍‌କେ ଆପଣମାନେ ନେଇଯିବେ ଆଉ ଟିକେ ଟିକେ ଘଷି ଦେବେ। ମିନିଟେ 2 ମିନିଟ୍ ଘଷିଲା ପରେ ଆପଣମାନେ ଇଜିଲି ଦେଖିପାରବେ, ତାର୍ ଧାରଟା ପୁରା ବହୁତ ବଢ଼ିଆ ହିସାବେ ହେଇଯିବା। ତ ଚାକୁ ଧାର୍ କରବାର୍ ଲାଗି ତ ବହୁତ୍ ଇନଷ୍ଟ୍ରୁମେଣ୍ଟ ମାନେ ଆଏସି, ଲେକିନ୍ ଆପଣମାନଙ୍କର ପାଖେ ଯଦି ସେଟା ଆଭେଲେବୁଲ୍ ନାଇଁନ, ଆପଣମାନଙ୍କୁ ପାଖେ ଗୁଟେ ନ ଚାକୁ ଅଛେ, ଆଉ ସେଟାକେ ଆପଣମାନେ ୟୁଜ୍ ବି କରି ନାଇଁ ପାରବାର୍, ଧାର୍ ନାଇଁନ ବେଲେ ଇଜିଲି ଆପଣମାନେ ଏନ୍ତା ଧାର୍ କରିପାରବେ। ଆଉ ବହୁତ ବଢ଼ିଆ ହିସାବେ ଆମର୍ କାମ୍ ବି ଆସିଯାଏସି। I Hope friends ମାନେ, ଇ ଟିପ୍ସଟା ବି ଆପଣମାନଙ୍କୁ ବହୁତ ହି ୟୁଜଫୁଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଯିମା ଆମ ନେକ୍ସଟ ଟିପ୍ସ ଆଡ଼କେ। ତ ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ ମୁଇଁ ପେନ୍ ନେଇଯାଇଛେଁ। ତ ସିମ୍ପଲି ତ ଆମେ ପେନ୍‌କେ ୟୁଜ୍ କରସୁଁ ଲେଖା ପଢ଼ା ଲାଗି, ଲେକିନ୍ ଆଜି ପେନ୍‌ର ମୁଇଁ ୟୁଜ୍ ନାଇଁ କରେ, ପେନ୍‌ର କ୍ୟାପ୍‌ର ୟୁଜ୍ କରମି। ଆଉ ପେନ୍‌ର କ୍ୟାପ୍‌ରେ ଆପଣମାନଙ୍କୁ ଲେସିଂ ଛିଲି କରି ଦେଖାମି, ଆଉ ବହୁତ ବଢ଼ିଆ ଇଜି ୱେରେ ଆମର୍ କାମଟା ଆସାନ ହେଇଯାଏସି। ତ ଯେନ୍ କାମକେ ଆମକୁ ଲାଗିଯାଏସି ଘଣ୍ଟା ଘଣ୍ଟା, ସେ କାମକେ ଆପଣମାନେ ଜଷ୍ଟ 1 ମିନିଟ୍‌ରେ କରିପାରବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଯେତେବେଲେ ଆମେ ଲେସୁନଟା ଛିଲସୁଁ, ଆମର୍ ହାତଟା ବହୁତ ପେନ୍ ହେଇଯାଏସି, ଆଉ ବିଲକୁଲ ବି ଆମେ ଛିଲବାର୍ ଲାଗି ପସନ୍ଦ ନାଇଁ କରୁ। ତ ଦେଖିପାରୁଥିବେ ଆପଣମାନେ ଫ୍ରେଣ୍ଡସ୍ ମାନେ, ଇ ୱେରେ ଛିଲବେ ବେଲେ ବହୁତ ବଢ଼ିଆ ଇଜି ୱେରେ ଆପଣମାନେ ଛିଲି ପାରବେ। ଜଷ୍ଟ ଖାଲି କାଣା କରବେ, ତାର୍ ଉପରର ଯେନ୍ ଟାଇଟ୍‌ଟା ଥିସି, ବେଲେ ଯେନ୍ ମୁଡ଼ି ଟାଇପ୍‌ର ଥିସି, ପୁରା ଟାଇଟ୍ ଥିସି, ବେଲେ ସେଟାକେ ଆପଣମାନେ ଜଷ୍ଟ ଟିକେ ଏନ୍ତା କରି ଲଗେଇକିନା ପେନ୍‌ରେ କାଢ଼ିଦେବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ବହୁତ ବଢ଼ିଆ ହିସାବେ ପୁରା ଲେସୁନଟା ଛିଲି ଯାଉଛି, ବିଲକୁଲ ବି ଟାଇମ୍ ନାଇଁ ଲାଗେ, ଆର୍ ପୁରା ବହୁତ କମ୍ ଟାଇମ୍‌ରେ ଆପଣମାନେ ବହୁତଟେ ଲେସୁନ ଛିଲି ପାରବେ। ଛୁଆମାନଙ୍କୁ ବି ଯଦି ଦେଇଦେବେ ବେଲେ ଛୁଆମାନେ ବି ଇଜି ୱେରେ ପୁରା ଖୋଲି ପାରବେ। ଆଉ ବିଲକୁଲ ବି ଆପଣମାନଙ୍କୁ ଅଲଗା ଲୋକର ସାହାଯ୍ୟ ନେବାର୍ ନାଇଁ ପଡ଼େ। ଆଉ ଲେସୁନ ଛିଲବାରଟା ଏତେ ମୁସ୍କିଲ କାମ ଯେ ନାଇଁ କହନ, ବହୁତ ଟାଇମ୍ ଲାଗିଯାଏସି। ତ ଆପଣମାନେ ଆପଣମାନଙ୍କର କାମଟା ଆସାନ କରିପାରବେ। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ବହୁତ କମ୍ ଟାଇମ୍‌ରେ ମୁଇଁ ବହୁତଟେ ଲେସୁନ ଛିଲିକରି ଆପଣମାନଙ୍କୁ ଦେଖେଇଦେଲି ଜଷ୍ଟ ପେନ୍‌ର କ୍ୟାପ୍ ଦ୍ୱାରା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ତ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସ ଏନ୍ତା କ୍ୟାରି ବ୍ୟାଗ୍‌କେ ନେଇକରି ଅଛେ। ତ ଯେତେବେଲେ ବି ଆମେ କିଛି ସପିଂ କରସୁଁ, ଏନ୍ତା କ୍ୟାରି ବ୍ୟାଗ୍ ଆମର୍ ପାଖେ ବହୁତଟେ ଆଏସି, ଲେକିନ୍ କାଣା ହେସି କି ଏନ୍ତା ବଡ଼୍ ବଡ଼୍ ବ୍ୟାଗ୍, କ୍ୟାରି ବ୍ୟାଗ୍ ଆମକୁ ନେବାର୍ ଲାଗି ଭଲ୍ ନାଇଁ ଲାଗେ। ଯେତେବେଲେ ଆମେ ବାହାରକେ ଯାଏସୁଁ, ଏନ୍ତା ଛୋଟିଆ ଛୋଟିଆ ବ୍ୟାଗ୍ ଆମକୁ ଦରକାର ପଡ଼୍ସି ବେଲେ ଆମେ ଏନ୍ତା ବଡ଼୍ ବ୍ୟାଗ୍ ନେବାର୍ ଲାଗି ପସନ୍ଦ ନାଇଁ କରୁ ଆର୍ ପକେଇ ଦେଇଥିସୁଁ। ଲେକିନ୍ ସେହି ବଡ଼୍ ବ୍ୟାଗ୍‌କେ ମୁଇଁ ଆପଣମାନଙ୍କୁ ଛୋଟ୍ କରି କରି ଦେଖାମି। ବିଲକୁଲ ବି ଆପଣମାନଙ୍କୁ ବେଶୀ ମେହନତ କରବାର୍ ନାଇଁ ପଡ଼େ, ଆର୍ ଆମର୍ ଯେନ୍ ପକେଇ ଦେଇଥିସୁଁ ସେଟା ୱେଷ୍ଟେଜ୍ ଜିନିଷ୍‌ର ବି ଆପଣମାନଙ୍କର କାମରେ ଆସିଯିବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଇ ବ୍ୟାଗ୍‌କେ ଆପଣମାନେ କାଣା କରବେ, ତଲ୍ ସାଇଡ଼୍‌ରୁ ଏନ୍ତା କରି ଯେନ୍ତା ମୁଇଁ ଫୋଲ୍ଡ କଲି, ଇ ୱେରେ ଆପଣମାନେ ଫୋଲ୍ଡ କରିଦେବେ। ଆଉ ଫୋଲ୍ଡ କରି ସାରିଲା ପରେ କାଣା ହେସି କି ଆମର୍ ଉପରର ସାଇଡ଼୍‌ରୁ ଯେନ୍ ଥିସି ଦୁଇଟା ପାର୍ଟିସନ୍ ବନିଯିବା। ଆର୍ ଆପଣଙ୍କୁ ହ୍ୟାଣ୍ଡେଲ୍ ତକ୍ ନେବାର୍ ନାଇନ, ହ୍ୟାଣ୍ଡେଲ୍‌ରୁ ଟିକେ ତଲ୍ ସାଇଡ଼୍ ତକ୍ ଏନ୍ତା କରି ମୋଡ଼ି ଦେବେ। ମୋଡ଼ି ସାରିଲା ପରେ ଦେଖିପାରୁଥିବେ, ଏଇଟା ଗୁଟେ ଦୁଇଟା ପାର୍ଟିସନ୍ ବନିଗଲା। ତାର୍ ପରେ ଆମେ କାଣା କର୍ମା? ସିଲେଇ କର୍ମା। ତ ଆପଣମାନଙ୍କର ପାଖେ ଯଦି ସିଲେଇ ମେସିନ୍ ଅଛି ବେଲେ ଆପଣମାନେ ସିଲେଇ ମେସିନ୍‌ରୁ ସିଲେଇ କରିଦେବେ, ନାଇଁ ହେଲେ ହାତ ସିଲେଇ ଆମେ ସୁଇ ସୂତାନୁ ସେମ୍ ସେହି କଲର୍‌ର ସୂତା ନେଇକରି ଆପଣମାନେ କାଣା କରବେ, ଏଟାକେ ସିଲେଇ କରିଦେବେ। ତ ମୋର୍ ପାଖେ ସେମ୍ କଲର୍ ନାଇଁ ଥାଇ ବେଲେ ହ୍ୱାଇଟ୍ କଲର୍ ଆପଣମାନଙ୍କୁ ବତାବାର୍ ଲାଗି ସିଲେଇ କରିଦେଲି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଦୁଇଟା ପାର୍ଟିସନ୍ ବନିଗଲା, ଆମର୍ ଛୋଟ୍ ବ୍ୟାଗ୍‌ଟେ ପୁରା ବହୁତ ବଢ଼ିଆ ବ୍ୟାଗ୍‌ଟେ ବନିକରି ରେଡ଼ି ହେଇଗଲା। ଯେତେବେଲେ ବି ଆପଣମାନେ ମାର୍କେଟ ଯାଏସନ୍, କାଣା ହେସି କି ସବୁ ସାମାନ ମିକ୍ସ ହେଇଯାଏସି। ତ ଆପଣମାନେ କାଣା କରବେ, ଏକ୍ସଟ୍ରା ଏକ୍ସଟ୍ରା ସାମାନ ରଖିକିନା ଆନି ବି ପାରବେ। ଆଉ ଛୋଟିଆ ମୋଟିଆ ସାମାନ ଆନବାର୍ ଲାଗି ଏନ୍ତା ବଡ଼୍ ବ୍ୟାଗ୍ ନେବାର୍ ଲାଗି ଆପଣମାନଙ୍କୁ ଭଲ୍ ନାଇଁ ଲାଗେ, ତ ଏନ୍ତା ଛୋଟ୍ ବ୍ୟାଗ୍ ଆପଣମାନେ ନେଇକିନା ୟୁଜ୍ କରିପାରବେ। ତ ଛୋଟିଆ ଛୋଟିଆ ଟିପ୍ସ ହେ, ଲେକିନ୍ ଆପଣମାନଙ୍କର ଲାଗି ବହୁତ ହି ୟୁଜଫୁଲ୍ ହେବା, ଖାସ୍ କରିକରି ଆମର୍ ଗୃହିଣୀମାନଙ୍କର ଲାଗି, ଯେନ୍‌ମାନଙ୍କୁ ବହୁତଟି ପ୍ରୋବ୍ଲେମ୍ ଫେସ୍ କରବାର୍ ପଡ଼୍ସି କିଚେନ୍‌ରେ। ତ I Hope friends ମାନେ, ଆଜିର ଏଇ ଭିଡ଼ିଓଟି ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ଫ୍ରେଣ୍ଡସ୍ ମାନେ, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡ଼ିଓ ସାଙ୍ଗେ। तब तक के लिए ବାଏ, ଜୟ ଜଗନ୍ନାଥ, ଜୟ ଓଡ଼ିଶା।